ନମସ୍କାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ ସମ୍ବଲପୁରୀ ନ୍ୟୁଜ୍‌ରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଜାନମା ପିଏମ୍ କିଷାନ ଯୋଜନାର 19ତମ କିସ୍ତି ଏଲିଜିବୁଲ୍ ଷ୍ଟାଟସ୍ ଚେକ୍ କରମା। ଯେ ଆମେ ଆଜି ଚେକ୍ କରି କରି ଜାନମା, ଆଜି ଆମେ କନଫର୍ମ ହେମା ଯେ 19ତମ କିସ୍ତିଟା ଆମେ ଯଦି ପିଏମ୍ କିଷାନ ଯୋଜନାର ହିତାଧିକାରୀ ଅଛୁଁ, ଆମେ ଯଦି ପିଏମ୍ କିଷାନ ଯୋଜନାର ସବୁ କିସ୍ତି ପାଇ ସାରିଥିଲେ ବି ଆମକୁ 19ତମ କିସ୍ତି ପଇସା ମିଲବା କି ନାଇଁ ମିଲେ, ଆମେ ପୁରା ଅତି ସହଜ ମାଧ୍ୟମରେ ଆଜି ମୋବାଇଲରେ ଚେକ୍ କରି କରି ଜାନିପାରମା। ତ ସେଥିଲାଗି ଦେଖୁନ୍, ଆପଣମାନେ ଜାନିଥିବେ, କାଏଁ ଯେ ମୁଇଁ ଆପଣକେ ଏଲିଜିବୁଲ୍ ଷ୍ଟାଟସ୍ ଚେକ୍ କରାବାର୍ ଲାଗି କହୁଛେଁ ଆର୍ ଚେକ୍ କରବାର୍ ଲାଗି କହୁଛେଁ କି କାରଣଟା ହେଉଛେ ଏଇଟା। ଆପଣମାନେ ଜାନିଥିବେ, ପିଏମ୍ କିଷାନ ଯୋଜନାରେ ଅନେକ ହିତାଧିକାରୀ ଅଛନ୍, କିନ୍ତୁ ସମସ୍ତଙ୍କେ ଯଦି ଦେଖମା ବେଲେ ବର୍ତ୍ତମାନ ସୁଦ୍ଧା ସବୁ କିସ୍ତି ପଇସା ନାଇଁ ଆସି। ଆର୍ ଜଣେ ଜଣେକରଟା ଯଦି ଦେଖମା ବେଲେ 1ରୁ 18ତମ କିସ୍ତି ପର୍ଯ୍ୟନ୍ତ ମିଲି ସାରଲାନ। ଜଣେ ଲୋକ୍ 1ରୁ ନେଇକରି 18ତମ କିସ୍ତି ପର୍ଯ୍ୟନ୍ତ ପାଇ ସାରଲେନ। ଆଉ ଜଣେ ଜଣେକରଟା ଯଦି ଦେଖମା ବେଲେ 1 ନମ୍ବରରେ, 2 ନମ୍ବରରେ ପଇସା ପାଇକରି ଅଟକି ଯାଇଛନ୍। ତାର୍ କାରଣଟା ହେଉଛେ, ସେମାନେ ଇ ଅପଡେଟ୍ ମାନେ ଜାନି ନାଇଁ ପାରବାର୍, ଆଉ କେନ୍ କାରଣ ଲାଗି ପଇସାଟା ଅଟକି ଯାଉଛେ, ସେଟା ଯେତେବେଲେ ଜାନି ନାଇଁ ପାରବାର୍, ସେ କାରଣ ଲାଗି ତାଙ୍କର୍ ପଇସା ପେଣ୍ଡିଂରେ ରହିଯାଉଛେ ଆର୍ ପଇସାଟା ଆସି ନାଇଁ ପାରବାର୍। ତ ଇ ସବୁ ଅପଡେଟ୍ ଆଜି ଆମେ ଯଦି ଜାନମା ବେଲେ ଆମର୍ ପିଏମ୍ କିଷାନ ଯୋଜନା ପଇସାଟା ଆମକେ ଯେନ୍ ମିଲୁଛେ, ଯେତେ ଦିନ ପର୍ଯ୍ୟନ୍ତ ବି ମିଲବା, ପିଏମ୍ କିଷାନ ଯୋଜନା ପଇସା କେନ୍ ଦିନ ବି ଫେଲର୍ ନାଇଁ ହୋଇ, ସବୁ କିସ୍ତି ଆମେ ଲାଭ ପାଏମୁ। ତ ସେଥିଲାଗି ଆମେ ଇଟା ଯଦି ଚେକ୍ କରିଦେମା ବେଲେ ଆମକେ କେନ୍ସି ପଇସା ନାଇଁ ଲାଗେ, କେନ୍ସି ଜାଗାକେ ଯିବାକେ ନାଇଁ ପଡ଼େ, ଅତି ସହଜ ମାଧ୍ୟମରେ ମୋବାଇଲରେ ବସିକରି ଘରେ 1 ମିନିଟ୍‌ରେ ଚେକ୍ କରି କରି ଜାନିପାରମା। ତ ଆସୁନ୍, ଯଦି ବି ଆପଣ ପିଏମ୍ କିଷାନ ଯୋଜନାର ହିତାଧିକାରୀ ଅଛନ୍, ଆପଣ ବି ଯଦି ପିଏମ୍ କିଷାନ ଟଙ୍କା ପାଉଛନ୍, ଆପଣ ଗୁଟେ କିସ୍ତି ପାଇଥାଉନ୍, ଦୁଇ କିସ୍ତି ପାଇଥାଉନ୍, ତିନ୍ କିସ୍ତି, 1ରୁ ନେଇକରି 18 ଭିତରେ ଯେତେକ ବି ଆପଣମାନେ ପାଇଥାଉନ୍, 1ରୁ ନେଇକରି 18ତମ କିସ୍ତି ପର୍ଯ୍ୟନ୍ତ ପାଇଥିଲେ ବି ଆପଣ ଥରେ ଖାଲି ଚେକ୍ କରୁନ୍ ଯେ 19ତମ କିସ୍ତି ପର୍ଯ୍ୟନ୍ତ। କାଏଁ ଯେ ଆପଣକେ 19ତମ କିସ୍ତି ମିଲବା କି ନାଇଁ ମିଲବା ଯେ ଆପଣ ଚେକ୍ କରିଦେଲେ ଆପଣ ବି ପୁରା କ୍ଲିଅର୍ ହେଇଯିବେ, କନଫର୍ମ ହେଇଯିବେ ଯେ ଆପଣକେ 19ତମ କିସ୍ତି ମିଲବା କି ନାଇଁ ମିଲେ ଯେ ଆପଣମାନେ ପୁରା ଭାବେ ଜାନିଯିବେ। ତ ସେଥିଲାଗି ଦେଖୁନ୍, ପିଏମ୍ କିଷାନ ଯୋଜନାରେ ଅନେକ ଲୋକର ସମସ୍ୟା ଆସୁଛେ 19ତମ କିସ୍ତି ମିଲବା ଲାଗି। ତ ସେଥିଲାଗି ସରକାର ବି ଯେନ୍ଟା କି ଅପଡେଟ୍ ଦେଇଥିଲେ, ସରକାର ବି ନିର୍ଦ୍ଦେଶ ଦେଇଥିଲେ, ଆଉ ସରକାର ଗୁଟେ ଲିଷ୍ଟ ଦେଇଥିଲେ। କେନ୍ ଲିଷ୍ଟଟା ଦେଇଥିଲେ କି ଯେନ୍ମାନଙ୍କର ପିଏମ୍ କିଷାନ ଯୋଜନାର 19ତମ କିସ୍ତିଟା ଖାତାକେ ଆସବା ଲାଗି ସମସ୍ୟା ହେଉଛେ, ସେମାନଙ୍କର ଗୁଟେ ଲିଷ୍ଟ ବାହାର କରି କରି ଦେଇଥିଲେ। ଆଉ ସେ ଲିଷ୍ଟଟା ଆପଣମାନେ କେନ ପାଇବେ? ସେ ଲିଷ୍ଟଟା ଆପଣମାନେ ଆପଣଙ୍କର ଯେ ଭିଡବ୍ଲ୍ୟୁ ଆଜ୍ଞା ଅଛନ୍, ଆପଣଙ୍କର କୃଷି ଅଧିକାରୀ ଯେ ଭିଡବ୍ଲ୍ୟୁ ଆଜ୍ଞା ଅଛନ୍, ତାଙ୍କର ପାଖେ ଲିଷ୍ଟଟା ଥିଲା। ଆଉ ସେ ଲିଷ୍ଟରେ ଯେନ୍ମାନଙ୍କର ନାଁ ଆସିଥିଲା, ସେମାନଙ୍କରଟା ହେଉଛେ କି ଯେନ୍ମାନଙ୍କର 19ତମ କିସ୍ତି ପଇସା ଆସବାରେ ସମସ୍ୟା ଦେଖଉଥିଲା, ସମସ୍ୟା ହେଉଥିଲା, ସେମାନଙ୍କର ଲିଷ୍ଟ ଆସିଥିଲା। ଆଉ ସେ ଭିତରେ ଯେନ୍ମାନେ କରିସାରିଛନ୍, ଯାହା ବି ତ୍ରୁଟି ଥିଲା, ଯାହା ତ୍ରୁଟି, ଯାହା ଭୁଲ୍ ଲାଗି ଲିଷ୍ଟ ଆସିଥିଲା, ସେ ସବୁ ଯଦି ସେମାନେ ଠିକ୍ କରି ସାରିଛନ୍ ବେଲେ ଏକା ସେମାନେ ପଇସା ପାଇବେ। ଆଉ ଯଦି ସେମାନେ ଠିକ୍ ନାଇଁ କରବାର୍ ବେଲେ ସେମାନକେ ପଇସା ନାଇଁ ମିଲେ। ତାର୍ ପରେ ଦେଖୁନ୍, ଆପଣମାନେ ଜାନିଛନ୍ ପିଏମ୍ କିଷାନ ଯୋଜନାରେ ତିନିଟା ଡକୁମେଣ୍ଟସ୍ ରହିସି। ତ ଗୁଟେ ଡକୁମେଣ୍ଟସ୍ ହେଲା ଆପଣଙ୍କର ଆଧାର ସିଡ଼ିଂ, ଆଉ ଗୁଟେ ହେଲା ଆପଣଙ୍କର ଲ୍ୟାଣ୍ଡ ସିଡ଼ିଂ, ଆଉ ଗୁଟେ ହେଲା ଆପଣଙ୍କର KYC। ତ ଆଧାର ସିଡ଼ିଂଟା ହେଉଛେ ଆପଣଙ୍କର ବ୍ୟାଙ୍କର ଖାତାର DBT, land ସିଡ଼ିଂଟା ହେଉଛେ ଆପଣଙ୍କର ଜମି ବିବରଣୀ, ଆର୍ KYCଟା ହେଉଛେ ଆପଣଙ୍କର ସବୁବେଲେ ଦେଖୁନ୍, ମନେ କରୁନ୍, ଯେନ୍ତା ଆମେ ବ୍ୟାଙ୍କକେ ଯାଏସୁଁ, KYC form ନାଇଁ ଭରଲେ ଆମର୍ ଖାତା କ୍ଲିଅର୍ ନାଇଁ ହୁଏ, ଠିକ୍ ସେ ଭଳିଆ ପିଏମ୍ କିଷାନ ଯୋଜନାରେ ବି eKYC ଯଦି ନାଇଁ କର୍ମା, ଆମର୍ eKYCର ରେଜିଷ୍ଟ୍ରେସନ୍ ନମ୍ବରଟା ଯେନ୍ ଅଛେ, ଆମେ ଯେନ୍ ହିତାଧିକାରୀ ଅଛୁ, ଆମର୍ ସେ ପିଏମ୍ କିଷାନ ଯୋଜନାର ପାସବୁକ୍‌ଟା ବି କ୍ଲିଅର୍ ନାଇଁ ହୁଏ। କାଏଁ ଯେ ଦେଖୁନ୍, eKYC କରବାକେ ପଡ଼୍ସି। ଆପଣମାନେ ଜାନିଛନ୍ କେତେବେଲେ କେନ୍ କାମ୍ ପଡୁଛେ, କେତେବେଲେ କେନ୍ କାମ୍ ପଡୁଛେ। ଆମେ ଆଧାର କାର୍ଡ଼କେ କେତେବେଲେ ବଦଲେଇଥିସୁଁ, କେତେବେଲେ ଡେଟ୍ ଚେଞ୍ଜ କରିଥିସୁଁ, କେତେବେଲେ ଗାଁ ଚେଞ୍ଜ କରିଥିସୁଁ, ନାଁ ଚେଞ୍ଜ କରିଥିସୁଁ। ତ ଇ ସବୁ ଯେତେବେଲେ ଭେରିଫିକେସନ୍ ହେସି, ମିସମ୍ୟାଚ୍ ହେସି। ମିସମ୍ୟାଚ୍ ହେଲେ eKYC ନାଇଁ କଲେ ପଇସା ନାଇଁ ଆସେ। ଇ ସବୁ ଠିକ୍ କରବାର୍ ଲାଗି KYC ଯଦି କରିଦଉଛନ୍ ବେଲେ ଆପଣଙ୍କର ଯାହା ବି ଆପଣ ଭୁଲ୍ ଭାଲ୍ ହେଇଛେ ମଝିରେ, ଆପଣଙ୍କର ସବୁ ସୁଧରି ଯିବା, ଠିକ୍ ହେଇଯାଏସି ଯଦି KYC କରିଦେଲେ। ଆଉ KYC ନାଇଁ କଲେ ଆପଣ ଦେଖୁନ୍, ଆପଣଙ୍କର ଜମିର ବି କିଛି ଯଦି ଇଆଡ଼େ ସିଆଡ଼େ କରିଛନ୍, ଆପଣଙ୍କର ପାସବୁକ୍‌ର ବି ଯଦି ମନେ କରୁନ୍ ଆପଣଙ୍କର ବନ୍ଦ ହେଇଛେ ପାସବୁକ୍‌କେ, ଆପଣଙ୍କର କିଛି ଚାଲୁ କରିଛନ୍, ଏନ୍ତା କୌଣସି ବି ସମସ୍ୟା ଥିସି, ଯେକୌଣସି ସମସ୍ୟା ବଏଲେ KYC କରିଦେଲେ ସେ ଗୁଟେ KYC ନ ସବୁ ଠିକ୍ ହେଇଯାଏସି। ତ ସେଥିଲାଗି ଆପଣମାନେ କାଣା କରବେ କି ଆପଣଙ୍କର ଏଲିଜିବୁଲ୍ ଷ୍ଟାଟସ୍ ଯଦି ଚେକ୍ କରୁଛନ୍, ଏଲିଜିବିଲିଟି, ବେଲେ ଆପଣମାନେ କନଫର୍ମ ହେଇଯିବେ ଯେ PM କିଷାନ ଯୋଜନାର 19ତମ କିସ୍ତି ଆପଣକେ ମିଲବା କି ନେଇ ମିଲେ। ତ ଆସୁନ୍, ମୁଇଁ ସେ ଏଲିଜିବୁଲ୍ଟା ଆପଣଙ୍କୁ ଦେଖେଇ ଦଉଛେଁ। ଆପଣ କେନ୍ତା ଚେକ୍ କରବେ, କେନ୍ତା ଜାନବେ ଯେ 19ତମ କିସ୍ତି ଆପଣଙ୍କୁ ମିଲବା କି ନେଇ ମିଲେ। ଯଦି ନେଇ ମିଲେ ବୋଲି ଇନ ଆପଣଙ୍କର ଶୋ କରୁଛେ, ବର୍ତ୍ତମାନ ବି ଟାଇମ୍ ଅଛେ। PM କିଷାନ ଯୋଜନାର 19ତମ କିସ୍ତି ଆଏବାର୍ ଲାଗି ଦିନ ବାକି ଅଛେ। ଆପଣମାନେ ଏବେ ବି ଯଦି ଠିକ୍ କରବେ ବୋଇଲେ ଠିକ୍ କରିପାରବେ। ଆଉ ପଛକେ ଯଦି ଆପଣମାନେ ଯିବେ, ପଛକେ ଯଦି ଆପଣମାନେ ଦେଖମୁ, ପଇସା ଆସ୍ଲେ ଦେଖମୁ, ନେଇ ହେଲେ ନାଇଁ ବୋଲି ଯଦି ଭାବବେ, ଆପଣକେ ପଇସା ଯଦି ନାଇଁ ଆସ୍ଲେ ପରେ ଆପଣମାନେ କିଛି କରି ନାଇଁ ପାରନ୍। ଅନେକ ହିତାଧିକାରୀ ଭାବସନ୍ ଯେ ପଇସା ଦିନେ ଦୁଇ ଦିନ ଥିବା, ବାକି ଥିବା ପଇସା ଆସ୍ବା ଲାଗି, ଆରୁ ଚେକ୍ କରବେ ଯେ ଆମର୍ ପଇସା ଆସ୍ବା କି ନାଇଁ ଆସ୍ବା, ଚେକ୍ କରି ଦେଖମୁ ବୋଲି। ସେନ୍ତା ନାଇଁ। ଆପଣ କିଛି ମାସେ 1.5 ମାସ ଆଗରୁ ଯଦି ଚେକ୍ କରୁଛନ୍ ବେଲେ ଆପଣ ଠିକ୍ କରିପାରବେ ଆର୍ ଆପଣଙ୍କର ଠିକ୍ ହେବା। ଆର୍ 4 ଦିନ, 5 ଦିନ ଥାଇକରି ବି, 10 ଦିନ ଥାଇକରି ବି ଯଦି ଆପଣମାନେ କରୁଛନ୍, ପଇସା ଆସ୍ବାକେ 10 ଦିନ ବାକି ଅଛେ, ଆର୍ ଆପଣମାନେ ବି ଯଦି କରୁଛନ୍, ଆପଣଙ୍କର ଠିକ୍ ଠାକ୍ ଯଦି କିଛି ଭୁଲ୍ ଅଛେ ଜାନି ପାରୁଛନ୍ ବୋଇଲେ କେବେ ଠିକ୍ ନାଇଁ ହୁଏ ଆର୍ ଆପଣ ପଇସା ନାଇଁ ପାଇପାରନ୍। ସେ କାରଣ ଲାଗି ଏଖା ଅନେକ ହିତାଧିକାରୀଙ୍କର ପଇସା ନାଇଁ ଆସ୍ବାର୍। କାହାକେ ଦୁଇ କିସ୍ତି, କାହାକେ ତିନ୍ କିସ୍ତି, କାହାକେ ଚାର୍ କିସ୍ତି ମିଲିକରି ପଇସାଟା ଅଟକି ଯାଇଛେ। ତ ଆପଣ ବି ଏଇ ଭୁଲ୍ ନାଇଁ କରୁନ୍, ଆପଣ ବି ପଇସା ସବୁ କିସ୍ତି ପାଇବାର୍ ଲାଗି ଚେଷ୍ଟା କରୁନ୍। ଟଙ୍କା 2000 ଆପଣ କାଏଁ ଯେ ମିସ୍ କରବେ? ସେଥିର୍ଲାଗି ଆପଣମାନେ ଟିକେ ଚେକ୍ କରିଦେବାକେ ପଡ଼ବା, ଆର୍ କିଛି କରବାକେ ନାଇଁ ପଡ଼େ। କେନ୍ସି ଜାଗାକେ ଆପଣକେ ଯିବାକେ ନାଇଁନ, କେନ୍ସି ଜାଗାକେ ଆପଣ ନର୍ଦିବାକେ ଦୌଡ଼ିବାକେ ନାଇଁନ। ଆପଣ ଘରେ ବସିକରି ଯେନ୍ ମୋବାଇଲରେ ଭିଡ଼ିଓ ଦେଖୁଛନ୍, ସେ ମୋବାଇଲରେ ଚେକ୍ କରି କରି ଜାନିପାରବେ। ଆସୁନ୍, ଆପଣଙ୍କୁ ମୁଇଁ ବତେଇ ଦଉଛେଁ, ଆପଣମାନେ ବି ସେ ହିସାବେ ମୋବାଇଲରେ ଚେକ୍ କରି କରି ଜାନିପାରବେ। ଦେଖୁନ୍, ସେଥିର୍ଲାଗି ଆପଣମାନେ ମୋବାଇଲକେ ଯିବେ। ମୋବାଇଲକେ ଗଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ PM କିଷାନ ଯୋଜନା ବୋଲିକିନା ଲେଖିଦେବେ, PM କିଷାନ ଲେଖିଦେବେ, ସର୍ଚ୍ଚ କରବେ। ସର୍ଚ୍ଚ କଲେ ଆପଣଙ୍କର ଏଇ ଭଳିଆ ଇଣ୍ଟରଫେସ୍ ଖୁଲବା। ପହଲା ଇଣ୍ଟରଫେସ୍ନ ଆପଣକେ କ୍ଲିକ୍ କରବାର ଅଛେ। ପହଲା ଇଣ୍ଟରଫେସ୍ନ ଯେତେବେଲେ ଆପଣମାନେ କ୍ଲିକ୍ କରବେ, ଦେଖୁନ୍, ଆପଣଙ୍କର ଏଇ ଭଳିଆ ଇଣ୍ଟରଫେସ୍ଟା ଆସିଯିବା। ଠିକ୍ ଅଛେ। ଦେଖୁନ୍, ଆପଣଙ୍କର ଏଇ ଭଳିଆ ଯେତେବେଲେ ଇଣ୍ଟରଫେସ୍ଟା ଆସୁଛେ, ଇନ ଯେନ୍ଟା କି ଆପଣମାନେ ତଲକେ ତଲ୍, ତଲକେ ତଲ୍ ପଲେଇ ଯିବେ। ତଲକେ ତଲ୍ ଯେତେବେଲେ ଯାଉଛନ୍, ଇନ ଆପଣଙ୍କର ଗୁଟେ ଲେଖା ଆସ୍ବା ନୋ your status ବୋଲିକରି। ନୋ your status ଉପରେ ଆପଣମାନେ କ୍ଲିକ୍ କରବେ। ନୋ your status ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଇନ ଯେନ୍ଟା କି ଦେଖୁନ୍, ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବରଟା ଦେଇଦେବେ। ରେଜିଷ୍ଟ୍ରେସନ୍ ନମ୍ବରଟା ଦେଇ ସାରଲା ପରେ ଏଇ ଯେନ୍ କ୍ୟାପଚା କୋଡ଼୍ଟା ଅଛେ, ଇନ ଯେନ୍ କ୍ୟାପଚା କୋଡ଼୍ ଦେଖୁଛନ୍, ଇ କ୍ୟାପଚା କୋଡ଼୍କେ ଆପଣମାନେ ଇନ କ୍ୟାପଚା କୋଡ଼୍ନ ଦେଇଦେବେ। କ୍ୟାପଚା କୋଡ଼୍ନ ଦେଇ ସାରଲା ପରେ ଗେଟ୍ ରିୱାର୍ଡ଼ ଉପରେ କ୍ଲିକ୍ କରବେ। ତ ଚାଲୁନ୍, ମୁଇଁ ଆପଣଙ୍କୁ ଏଣ୍ଟର ରେଜିଷ୍ଟ୍ରେସନ୍ ନମ୍ବର ଦେଇକରି ଦେଖେଇ ଦେଉଛେ। ଗେଟ୍ ରିୱାର୍ଡ଼ ଉପରେ ଯେତେବେଲେ କ୍ଲିକ୍ କରବେ, ଆପଣଙ୍କର ପାଖକେ ଯେନ୍ ଆଧାର ନମ୍ବର ଦେଇଛନ୍, ଆପଣଙ୍କର PM କିଷାନ ଯୋଜନାରେ ଯେନ୍ ହିତାଧିକାରୀ ଅଛନ୍, ତାଙ୍କର ପାଖକେ ଯେନ୍ ଆଧାର ନମ୍ବର ଅଛେ, ସେ ଆଧାର ନମ୍ବରରେ ଗୁଟେ OTP ଆସ୍ବା। ସେ OTPଟାକେ ଚାରଟା ନମ୍ବର ଆସ୍ବା, ଆପଣମାନେ ଦେଇଦେବେ। ତ ଦେଖୁନ୍, ଏଭଳିଆ OTP ଆସ୍ବା, ଚାରଟା ନମ୍ବର ଦେଇଦେଲା ପରେ ଗେଟ୍ ଡାଟା ଉପରେ ଆପଣକେ କ୍ଲିକ୍ କରବାର ଅଛେ। ଇନ ଯେନ୍ ଗେଟ୍ ଡାଟା ଲେଖା ହେଇଛେ, ଦେଖୁନ୍, ଆପଣଙ୍କର ଗେଟ୍ ଡାଟା ଉପରେ କ୍ଲିକ୍ କରବେ। ଯଦି ଆପଣ ନାଇଁ ଜାନୁଛନ୍ କେନ୍ ମୋବାଇଲ ନମ୍ବରରେ OTP ଆସୁଛେ ବୋଲି, ଇନ ଶୋ କରବା ମୋବାଇଲ ନମ୍ବର ଲାଷ୍ଟ ଚାରଟା ଅକ୍ଷର, ଇଟା ଦେଖିଦେବେ। ଠିକ୍ ଅଛେ, ଏଇ ନମ୍ବରରେ OTP ଆସ୍ବା। OTP ଆସି ସାରଲା ପରେ ଗେଟ୍ ଡାଟା ଉପରେ ଆପଣକେ କ୍ଲିକ୍ କରବାର ଅଛେ। ଗେଟ୍ ଡାଟା ଉପରେ କ୍ଲିକ୍ କଲା ପରେ ଆପଣଙ୍କର ଏଇ ଭଳିଆ ଇଣ୍ଟରଫେସ୍ ଆସ୍ବା। ଏଇ ଭଳିଆ ଇଣ୍ଟରଫେସ୍ ଆସ୍ଲା ପରେ ଏଲିଜିବିଲିଟି ଷ୍ଟାଟସ୍ ଉପରେ ଆପଣଙ୍କୁ ଟଚ୍ କରବାର ଅଛେ। ଏଲିଜିବିଲିଟି ଷ୍ଟାଟସ୍ ଉପରେ ଯେତେବେଲେ ଟଚ୍ କରୁଛନ୍, ଇନ ଆପଣଙ୍କର ଏଇ ତିନିଟା ଡକୁମେଣ୍ଟସ୍ ଦେଖୁନ୍, ଲ୍ୟାଣ୍ଡ ସିଡ଼ିଂଟା ୟେସ୍ ଥିବାର କଥା, eKYC ଷ୍ଟାଟସ୍ଟା ୟେସ୍ ଥିବାର କଥା, ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂଟା ୟେସ୍ ଥିବାର କଥା। ତିନିଟା ଡକୁମେଣ୍ଟସ୍ ଯଦି ଆପଣଙ୍କର ୟେସ୍ ରହୁଛେ, ଆପଣ କନଫର୍ମ ହେଇଯିବେ ଯେ ଆପଣଙ୍କର ପଇସା 100% ଖାତାକେ PM କିଷାନ ଯୋଜନାର 19ତମ କିସ୍ତିଟା ପହଞ୍ଚିଯିବା। ଆଉ ଯଦି ଆପଣଙ୍କର ଏଇ ତିନିଟା ଭିତରୁ ଗୁଟେ ବି ଯଦି ଫେଲର ଅଛେ, ବେଲେ ଆପଣମାନେ ସାଙ୍ଗେ ସାଙ୍ଗେ ଠିକ୍ କରିଦଉନ୍। ଯଦି ନାଇଁ ଠିକ୍ କରୁଛନ୍, ଆପଣକେ 19ତମ କିସ୍ତିର ପଇସା ନାଇଁ ମିଲେ। ତ ଆପଣଙ୍କର ଯଦି ଷ୍ଟାଟସ୍ ଚେକ୍ କରୁଛନ୍, ଏଲିଜିବିଲିଟି ଷ୍ଟାଟସ୍ ଠିକ୍ ନାଇଁନ, ଆପଣଙ୍କର କେନ୍ ରିଜନ୍ଟା ଠିକ୍ ନାଇଁନ ଯେ, ଆପଣମାନେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍, ମୁଇଁ ଭିଡ଼ିଓ ଆନମି, ଆପଣମାନେ ଦେଖବେ ଆଉ ଠିକ୍ କରବେ। ଇ କେତେ ଦିନ ଭିତରେ ଯଦି ଠିକ୍ କରବେ, ଆପଣଙ୍କର ଠିକ୍ ରହେବା। ପରେ ଯଦି କରବେ, ହୁଏତ ଆପଣକେ ପଇସା ନାଇଁ ବି ମିଲିପାରେ। ଠିକ୍ ଅଛେ, ଆପଣମାନେ ବି ବୋଲେ ଚେକ୍ କରି କରି ଜାନି ଦଉନ୍।